ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଇହାଦେ କିନି ଭୁଜି କରି ଯିମୁ, ମାନେ ସ୍କୁଲର ଛୁଆମାନଙ୍କର ସାଙ୍ଗେ, ଆୟାକର ସ୍କୁଲର ଛୁଆମାନଙ୍କୁ ନଉଛନ୍ ବେଲେ ଫ୍ୟାମିଲି ମାନେ ବି ଯାଏସୁଁ, ତାକୁ ଦେଖାଧୁଖି କରବାର୍ ଲାଗି ଝିଅ ପିଲାମାନଙ୍କୁ ବି। ବେଲେ ପୁରା ବ୍ୟାଗ୍ ବୁଗା ରେଡ଼ି କରିକି ରଖିଛୁଁ। ସିଦ୍ଧି ଆଡ଼େ ଖାଉଛେ। ସକାଳୁ ସକାଳୁ କାଣା ବନାମି ବୋଇଲି, ଆରୁ ଚୁଡ଼ା ଚିନି ଟିକେ କରିଦେଇଛେଁ। ବେଲେ ମୁଇଁ ଯେ ଟିକେ ଗାଡ଼ିରେ ଗଲେ କିନି ମତେ ଟିକେ ପେଟ୍ ପୁଟା ଘାଣ୍ଟି ଦେସି, ଭଲ୍ ନାଇଁ ଲାଗେ। ବେଲେ ମୁଇଁ ମୁଢ଼ି ଟିକେ ବାହାର କରିଛେଁ, ମୁଢ଼ି ଖାଇଲେ ଭଲ୍ ଲାଗ୍ସି, ବାନ୍ତି ବାନ୍ତି ଲାଗ୍ସି କିନି। ବେଲେ ହେଥିର୍ଲାଗି ଯିବା ଗାଡ଼ିରେ ବସବାର୍ ଆଗରୁ ମୁଢ଼ି ଟିକେ ଖାଏସି, ନାହେଲେ ଧରିକି ଯାଏସି। ଧରିଛେଁ ବି ଏଥିରେ ମୁଇଁ ମୁଢ଼ି କେତେଟେ। ବେଲେ ପୁରା ରେଡ଼ି ହେଇକି ଅଛୁଁ। ଗାଡ଼ି 7 ବଜେ ଆଡ଼େ ଆଏବା ବୋଲଛନ୍। 7 ବଜେ ଆଡ଼େ ଆଏଲେ ବାହାରିକି ଯିମୁ। ଏଟା ହେଇଛେ 6:30 ଟାଇମ୍ ହେଇଛେ। ବେଲେ ବାହାରି ବୁରାକି ଦୁଇ ମା ଝିଅ ବସିଛୁଁ। ଆଉ ଆଜ୍ଞା ଗଲେନ ସ୍କୁଲକେ, ସେନୁ ସବୁ ସାମାନ ପତର ରଖା ରଖି କରବେ ଗାଡ଼ି ମାନକୁ କିନି। ବେଲେ ଇହାଛିନ୍ ଆମେ ପୁରା ବାହାରି ଗଲୁ, ଯିମୁ ଏଥର। ଗଲେ ଦେଖାମି କେନ୍ କେନ୍ ଆଡ଼େ ଯିମୁ ଯେ। ବେଶୀ ଦୁରିଆ ନାଇଁ ଯିବାର୍, ପାଖ୍କେ ଯାଉଛୁଁ, ଆମର୍ ସୋନପୁର ପାଖ୍କେ ତାମାନେ। ଆମର୍ ଇ ବୌଦ୍ଧ, ଚାରିଶମ୍ଭୁ, ଆଉ କାଣା କାଣା ଯେ ନାଁ କହିଥିଲେ, ମୁଇଁ ପାସରି ଦେଲିନ। ତ ଏଇଟା ବାହାରି ପଡ଼ଲୁ, ଯିମା ଏଥର, ଗଲେ ଦେଖମା କେନ୍ କେନ୍ ଜାଗାକେ ଯିମୁ ଯେ। ବାହାରି ପଡ଼ଲୁ ପୁରା 5:30, 6 ବଜେରୁ ବାହାରଲୁ, 6:30 ବଜେରୁ ରେଡ଼ି ହେଇଥିଲୁ ନ। ବାକି ଯାଉଛୁଁ ଆମେ। କେତେ ବାଜିଲାନ ସିଦ୍ଧି? କେତେ ବାଜିଲାନ? 8। 8 ବାଜିଗଲାନ। ବାପା। ଆସୁଛନ୍। ଟିକେ କର, ମୁଇଁ ଟିକେ ନା। ତ ଇଟା ଆମେ ରାସ୍ତାରେ ଯାଉଛୁଁ, ଛୁଆମାନେ ଯେ କେତେ ଖୁସ୍ ଅଛନ୍ ଦେଖୁନ୍ ପିକନିକ୍ ଯିବାର୍ ଲାଗି। ଇଟା 6, 7 ଆଉ 8 କ୍ଲାସ୍ର ଛୁଆମାନେ। ତ ଇନା ରାସ୍ତାରେ ଯାଉଛୁଁ ଆଉ କିନି ପୁରା ବଢ଼ିଆ ଲାଗଲା ଆଜି, ଛୁଆମାନଙ୍କର୍ ସାଙ୍ଗେ ଗଲେ ଗୁଟେ ଅଲଗା ମଜା। ତ ଆଜ୍ଞା ଆର୍ ଗୁଟେ ଗାଡ଼ିରେ ସେଟା ପିଲାମାନେ ବସଛନ୍ ଆଉ କିନି ଆଜ୍ଞାମାନେ ସେଥିରେ କେତେଟା ବସଛନ୍। ଏନା ସୋନପୁରରୁ ଆମର୍ କେତେ 20, 30, 35 କିଲୋମିଟର ହେଇଯାଉଛେ ପାସ୍ଟା ପୁରା। ଆଉ ଯେନ୍ତା ଜାଗାରେ ଭୁଜି କଲୁଁ, ଦେଖ କେତେ ବଢ଼ିଆ ଜାଗା ପୁରା। ଏଟା ପହଞ୍ଚି ଯାଇଥିଲୁ, ସାମାନ ପତର ନିଆ ଅନା କରୁଥିଲେ। ଆମେ ଯେ ଆର୍ ଗୁଟେ ମ୍ୟାଡ଼ାମ୍ ଯାଇଥିଲେ କିନି, ସେ ସ୍କୁଲର ମ୍ୟାଡ଼ାମ୍ଟେ। ତ ସେମାନେ, ସେ ମ୍ୟାଡ଼ାମ୍ ଆର୍ ମୁଇଁ। ଆର୍ ରାନ୍ଧବାର୍ ଲାଗି ରାନ୍ଧା ମାନେ ପୁରା କେତେ ଭଲ୍ ଲାଗଲା ଜାଗାଟା। ଇଟା ବାକି ଇନୁ ନେକା ପାନି ଆନ ରାନ୍ଧମା ବୋଲିଥିଲେ, ଇନ ଦେଖଲୁ କେତେ ମଇଲା ହେଇଛେ ଦେଖ ବେଲେ ଇନୁ ପାନି ନାଇନ ବୋଲୁ। ଆଉ ଇଟା ଗୁଟେ ଜାଗା ମାନେ କୁଡ଼ି ଥିଲେ କାଏଁ ସେ କାମ୍ ହଉଥିଲା କିନି ଇନ ବେଲେ ସେ ଠିକାଦାର ମାନେ କାମ୍ ନାଇଁ କରସନ୍ କାଏଁ ବେଲେ ସେଥିର୍ଲାଗି ସେନୁ ଫେର୍ ହେଟା ଆନ ବୋଲି, ହେନୁ ବି ଆମକୁ ଭଲ୍ ନାଇଁ ଲାଗଲା, ଟିକେ ନ ପାନି ଥିଲା ବାଗିର୍ ଲାଗଲା। ଗାଁଡ଼ ବହୁତ୍ ଅଛେ, ହେଲେ ପାନି ଟିକେ ବେଶୀ ନାଇନ କିନି, ଏରିଆ ଟିକେ ମାନେ ଚଉଡ଼ା ବେଶୀ ନାଇନ, ତ କମ୍ ଗୁଟେ ଜାଗାନ ପାନି ଜମିକି ରହୁଛେ ବେଲେ ଟିକେ ଅସ୍କର୍ ଲାଗଲା। ତାପରେ ଆମେ ଏଇଟା ଦେଖ ସବୁ କଥା ହେଲୁ ଏନେକା, ଆର୍ ଖାଇଲା ପିଇଲା ପାନି ଯାଉ ଆନମା ପଛେ ଧୁରୁ ବୋଇଲେ। ଏଟା ପରେ ନଦୀର୍ ମଝିକେ ପୁରା ଫେର୍ ଗଲୁ ଦେଖ। ତ ଏଇଟା ତାରୁ ସେ ମ୍ୟାଡ଼ାମ୍ ଏଇଟା ଦେଖ, ମୁଇଁ ବୁହିମି ମୁଡ଼େ ବୋଇଲେ, ବାକି ଦୁରିଆ ହେଲା ବଲ ତ ଆମେ ଯେନ ରନ୍ଧା ବଢ଼ା କର୍ମୁ କିନି ତାନୁ ଟିକେ ବହୁତ ଦୁରିଆ ସେ ପାନି। ତ ଏଟା ଗଲୁ ସଭି ବାଲ୍ଟିନେ, ସଭି ବାଲ୍ଟି ପାଞ୍ଚ, ଆମେ ପାଞ୍ଚ ଜଣ ଯାଇଥିଲୁ। ତ ଯେ ରାନ୍ଧନୀ ମାନେ ତିନିଟା ଯାଇଥିଲେ, ତ ସ୍କୁଲର ରାନ୍ଧନୀ ଯେନ୍, ତ ସେ ତିନି ଜଣ ବି ଧରଲେ ବାଲ୍ଟିନ୍, ମୁଇଁ ଗୁଟେ ବାଲ୍ଟିନ୍ ଧରଲି ଆଉ ମ୍ୟାଡ଼ାମ୍ ହେଟା ଗଞ୍ଜ ଧଇଲେ। ଆଉ ନେକା ଏଇଟା ତାପରେ ଆଲା ବେଲେ ଆଜ୍ଞା ମାନେ ଏଇଟା ସବୁ ପକଡ଼ି ପୁକଡ଼ା କରବାର୍ ଲାଗି ବେସନ ବୁସନା ସବୁ ରେଡ଼ି କରିକିରି ନେକା ଆମର ଇ କଟା ବଛା କରୁଥିଲେ, ବାଇଗଣ, ମିର୍ଚା ବରା ସବୁ ଛନା ହେଲା। ତ ବହୁତ ବଢ଼ିଆ ଲାଗଲା। ଭୋକ୍ ଯେ ପୁରା ଜୋର୍ କରିଥିଲାନ, 11, 11:30 ବାଜିଥିଲାନ। 11:30 ଖାଇଲା ବେଲେ ପୁରା 12 ବାଜିଥିଲା। ତ ବାକି ଭଲ୍ ଲାଗ୍ସି, ଜହର୍ ଲୋକରେ ଏନ୍ତା ମିଶିକିରି ଖାଇବ ପିଇବ ବୋଇଲେ ନେକା ଭୋକ୍ ଲାଗଲେ ବି ଭଲ୍ ଲାଗ୍ସି ନ। ତ ଏଇଟା ଦେଖ, ବାଇଗଣ ବରା ଆଉ ମିର୍ଚା ବରା ସବୁ। ତାପରେ ଏଇଟା ଖାଇସାରିଲା ପରେ ନେକା ଏଇଟା ଛୁଆମାନଙ୍କୁ ବୁଲେଇ ନେମୁ ଫେର୍ ଗୁଟେ ପାର୍କ ପାଖେ ଅଛେ। ତ ସେ ପାର୍କରେ ଦେଖାମୁ, ଆଉ ଗୁଟେ ମନ୍ଦିର୍ ଅଛେ, ସେନ ଦେଖାମୁ। ତ ଏଇଟା କିନି ମୋର୍ ଗୁଟେ ଛୋଟିଆ ଭିଡ଼ିଓଟେ, ବେଶୀ ବଡ଼୍ କରି ଭିଡ଼ିଓ ବନେଇ ନାଇଁ ପାରି। ଆଉ କାଁ ହେଲେ ବୋଇଲେ ମୋର୍ ମୋବାଇଲରେ କିନି ପୁରା ଚାର୍ଜ ସରିଗଲା ବେଲେ କେତେ ସୁନ୍ଦର ସୁନ୍ଦର ଭିଡ଼ିଓ ମୋର୍ ରହିଗଲା। ଆଉ ଭାବଲି ଆଜ୍ଞାକର୍ ମୋବାଇଲରେ ଭିଡ଼ିଓ କରମି ଆଉ ଏଥିରକେ ଡେଗାମି ବୋଇଲି ଯେ ବି ଆଜ୍ଞା ବି ଇଆଡ଼େ ସିଆଡ଼େ ହେଲେ ବୋଇଲେ ତାହାକୁ ଆର୍ ମୋବାଇଲଟା ମାଗି ନା ହେଲା ତାକର୍ନୁ ବୋଇଲେ ନାଇଁକା କେତେ ବଢ଼ିଆ ବଢ଼ିଆ ମେମୋରି ମାନେ ଆହୁରି ଦେଖି ପାରିଥିତେ ପୁରା। ତ ମାନେ ଜାଗା ମାନେ, ଭଲ୍ ଭଲ୍ ଜାଗା ମାନେ ଦେଖି ପାରିଥିତେ। ତ ଏଇଟା ପାର୍କକେ ବୁଲେଇ ଆନିଥିଲୁ, ଇନ ଟିକେ ଆକର୍ ଭିଡ଼ିଓ କରିଛେ ମୁଇଁ କିନି, ମୋବାଇଲକେ ବଞ୍ଚେଇ ବଞ୍ଚେଇ ଟିକେ ଟିକେ ଭିଡ଼ିଓ କରିଛେ। ତ ତାପରେ ହେନୁ ବୁଲି ବୁଲା କରି ଆସ୍ଲୁ। ଆସ୍ଲା ପରେ ଆମର ଫୋନ୍ କଲେ, ରନ୍ଧା ରୁନ୍ଧି ସବୁ ହେଇସାରିଲାନ, ଆସ ବୋଇଲେ। ତ ତ ରନ୍ଧନିଆ ଗୁଟେ ଫେର୍ ଘରୁ ନେଇଥିନୁ, ଘରୁ ବୋଲଛେଁ, ସରି, ହଁ, ଘରୁ। ତ ଯେନ୍ ସେମାନେ କିନି ସବୁବେଲେ ରନ୍ଧା ବଢ଼ା କରସନ୍ ଆମର୍। ତ ଯେନ୍ ଭୁଜି କାର୍ଯ୍ୟ ହେଲେ ବି ବୋଇଲେ ଇଟା ତେହେରୁ ସବୁ ଆମର୍ ବୁଲିଗଲା ବେଲକେ ଆସ୍ଲା ବେଲକେ ସବୁ ଆଇଟମ୍ ହେଇଥିଲା ନ, କେତେ ବଢ଼ିଆ ବଢ଼ିଆ ଆଇଟମ୍ ବି ହେଇଥିଲା। ଆଉ ନନଭେଜ୍ ନାଇଁ କରି ବଲ ତ ସବୁ ଭେଜ୍‌ର କରା ହେଇଥିଲା। ବୋଇଲେ ସେଥିର୍ଲାଗି ଦାଲି ତରକାରୀ, ତାପରେ ଖଜୁରୀ ଖଟା ହେଇଥିଲା, ତାପରେ ଖିରିଟା ମସ୍ତ ଲାଗୁଥିଲା ପୁରା। ତାପରେ ପନିର୍ ବି ହେଇଥିଲା, ଛତି ବି ହେଇଥିଲା। ମୋର୍ ତ ଫେଭରାଇଟ୍ ଜିନିଷ୍ ମାନେ ହେଇଥିଲା। ବାକି କାଁ କରବ, 12 ବଜେ ଖାଇ ଦେଇଥିଲୁ ବୋଇଲେ ନାଇଁ କାଁ ଟିଫିନ୍, ବୋଇଲେ 2-2:30 ବଜେ ଆଡ଼େ ଫେର୍ ଭାତ୍ ଖାଇନୁ ଯେ ନାଇଁ କାଁ ବେଲା ମାନେ ମିଲ୍ ଖାଇଲୁ ବୋଇଲେ ଟିକେ ଆରୁ ଭଲ୍ ନାଇଁ ଲାଗଲା ବୋଲେ ତ ପେଟ୍ ତାମାନେ ପୁରି ଥିଲା, ଆରୁ ଖାଇ ନାଇଁ ହେଲା ବେଶୀକିରି। ନାହେଲେ ଆଇଟମ୍ ମାନେ ତ ପୁରା ଏକ ନମ୍ବର୍ ହେଇଥିଲା, ପୁରା ବଢ଼ିଆ ବଢ଼ିଆ ଆଇଟମ୍ ମାନେ ହେଇଥିଲା। ମୋର୍ ତ ଫେଭରାଇଟ୍ ଥିଲା ସବୁ। ତ ଇନୁ କିନି ଫେର୍ ଆହିରୁ ବହୁତ୍ ଦୁଇ ତିନିଟା ଜାଗାକେ ଗଲୁ। ଗୁଟେ ଡ୍ୟାମ୍, କାଏଁ ଡ୍ୟାମ୍ ଗା, ଶଗଡ଼ା ଡ୍ୟାମ୍ ବୋଲସନ୍। ତ ହେଟା ଯାଇଥିନୁ ଆର୍ ଦୁଇଟା ଜାଗା ଦେଖଲୁ, ହେଲେ ମୁଇଁ ଆର୍ ସେଟା ଭିଡ଼ିଓ ନାଇଁ ବନେଇନ। ତ ଫେର୍ ବି ଘରକେ ଆସ୍ଲା ବେଲେ 7 ବାଜିଗଲା। ତ ଏଇଟା ଛୁଆମାନେ ଦେଖ କେତେ ଏନ୍ଜୟରେ ଖାଉଛନ୍, ସମସ୍ତେ ଖାଉଛନ୍, ଆମେ ବି ଖାଇ ବସିଛୁଁ ଆଉ ବହୁତ ଭଲ୍ ଲାଗଲା। ସଭେ ମିଶିକିରି ଖାଇଲେ ଗୁଟେ ବହୁତ ବଢ଼ିଆ ଲାଗ୍ସି ନାଇଁ କେଁ? ତ ଏଇଟା ଥିଲା ଆମର୍ ପିକନିକ୍‌ର ଭିଡ଼ିଓ। କେନ୍ତା ଲାଗଲା ଯେ କମେଣ୍ଟରେ କହେବେ ଆଉ ଭଲ୍ ଲାଗଲେ ସବସ୍କ୍ରାଇବ୍ ଟିକେ କରବେ।